ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଉ ବହୁତ ବଢ଼ିଆ ମାନେ ଭିଡ଼ିଓ ବନାବାର୍ ଲାଗି ମୁଇଁ ବାଧ୍ୟ ହେଲି। ଏନ୍ତା ଜିନିଷଟି ଆମର୍ ଅଞ୍ଚଳକେ ଆଇଛେ, ଯେନ୍ଟା କି ଚୁଖିପାଲିରେ ହେବା, 12 ତାରିଖ ବୁଧବାର ଦିନ, ମାନେ ଫ୍ରିରେ, ମାନେ ରୋଗୀମାନଙ୍କର ଟେଷ୍ଟ ହେବା ଆଉ ଔଷଧ ଦିଆଯିବା। ଆଉ ସେଥିରେ ଆମର ଚୁଖିପାଲିର ବହୁତ ବଡ଼ ହାଟଟେ ଅଛେ। ବୁଧବାର ଦିନ ଠିକ୍ ସକାଳର 8 ବଜେନୁ ମୂଲ ହେଇଯିବା। ଆପଣମାନଙ୍କୁ ଅନୁରୋଧ, ତ ସମସ୍ତେ ଆସବେ, ନିଜ ନିଜ ଟେଷ୍ଟ କରାବେ। ଆଉ ଅଭିଜ୍ଞ ଡାକ୍ତର ମାନେ ସେନ ଆସିକରି ଆପଣମାନଙ୍କର ଟେଷ୍ଟ କରବେ, ଯେନ୍ଟା କି ଡକ୍ଟରର ନାଁ ହେଲା ଡକ୍ଟର ସୁଶାନ୍ତ ମେହେର, MBBS surgeon. ଆଉ ଆପଣମାନଙ୍କୁ ଅନୁରୋଧ ରହେବା, ଯେନ୍ ମାନେ ସୁଗରର ଲାଗି ଟେଷ୍ଟ ହେବାର୍ ଲାଗି ଆସବେ, ସେମାନେ ଖାଲି ପେଟ୍ରେ ଆସବେ। ମନେ ରଖୁନ୍, 12 ତାରିଖ ବୁଧବାର ଦିନେ ଜୁଖିପାଲିନ ଫ୍ରିରେ ଆପଣମାନଙ୍କର ଟେଷ୍ଟ ହେବା। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଯେନ୍ ଔଷଧ ବି ଆପଣମାନଙ୍କୁ ଜରୁରୀ, ଔଷଧ ବି ଆପଣମାନଙ୍କୁ ଫ୍ରିରେ ଦିଆଯିବା। ତ ଭୁଲବେ ନାଇଁ, ଫେର୍ ଥରେ କହି ରଖୁଛେଁ, 12 ତାରିଖ ବୁଧବାର ଦିନେ ଜୁଖିପାଲିନ ଇ ଜିନିଷଟା ହେବା।